ଜୟ ମା ସମଲେଇ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ହେଇଯାଇଥିଲା ନା ସନ୍ଧ୍ୟା ଟାଇମ୍। ସନ୍ଧ୍ୟା ବେଲେ ତଥାପି 5 ନି ବାଜିଥିତାଲି। ଆଉ ଇଟା ଦେଖୁନ୍, ସଡନ୍ ପୁରା ମେଘ ଢାପି ଆଣିକରି ଦୁକା ପବନ ହେଇକରି ଇଟା ବର୍ଷା କରିଦେଲା। ତ ସାଧା ବର୍ଷା ଫେର୍ ନି, କରା ଗୁଟେ ଗୁଟେ ପଡୁଥାଏ ଫେର୍। ତ ଦେଖୁନ୍, ଆମର୍ ଦୁଆରେ ନିଏ ଏନ୍ତା ପୁରା କେତନି ଏତେ ପାଣି ପଡ୍ସି, ଆଉ ସେଟା କିନି ଡ୍ରେନ୍‌କେ ଏକା ଯାଏସି ପାଣି ଦିଆ ହେଇଛେ। ଆଉ ଡ୍ରେନ୍ ମାନକୁ ତ ଯାହିଁ ତାହିଁ ଜିନିଷ୍ ଫିକି ଦିଆ ହଉଛେ କିନି, ସେ ଡ୍ରେନ୍ ମାନେ ଚୁଟି ହେଇଯାଏସି। ବର୍ଷା ଦିନେ ପୁରା ଏତେ ଗୁଲଗୁଲା ଯେ ନି କହୁନ୍ ନ। କରା ବର୍ଷା ରେ, କରା ବର୍ଷା। ବେଟି ବୋଲେ, ବେଟି ଗୋଟେ ଖାଇଦେଲେ କରା। ଆମେ ଛୋଟ ବେଲେ କେତନି କେତେ ଖାଇଛୁ ପୁରା। କେତେଟେ କରା ପଡୁଛେ ଦେଖ ତ, ସବୁ ଛୋଟ ଛୋଟଟା ପଡୁଛେ, ସବୁ ଛୋଟ ଛୋଟଟା। ବେଟି ବି ନି ହବା, ତୁମେ ଭିଜି ଯିବ ଥାଉନି ବେଟ। କେତେଟେ କରା, ବାକି ସବୁ ଛୋଟ ଛୋଟଟା ପଡୁଛେ। ଆମର ଛୁଆମାନେ ଇହା ହେଇଥିଲେ କେତେ ଉତ୍ସାହ ଦେତେ। ଏତ୍କି ବର୍ଷା ହେଇଗଲେ ଆମର୍ ଗାଁରେ ଆର୍ ଅସୁବିଧା ନି ହୁଏନ ଧାନ୍ ଧୁନିକେ। ଇଆଡୁ ଫେର୍ ଷ୍ଟୋର ରୁମ୍‌କେ ଢୁକସି ରେ ବୁଆ, ପାଏନ୍। ଫେକି ନି ହୁଏ, କାଁ ଫେକବ? ତ ଦେଖୁନ୍, ଇଟା ବର୍ଷା ବର୍ଷି ଛାଡ଼ି ଯାଇଥିଲା ନ, ଆଉ ଏନ୍ତା ଥଣ୍ଡା ପାଗ୍ କରିଥିଲା। ଆଉ ଯେ କିନି ଆଜ୍ଞା ଇଟା ରାହର୍ ଡାଲ୍ ଟିକେ ଏନ୍ତା ପସନ୍ଦ କରସନ୍, ବର୍ଷା ଦିନ ହେଇଥିବା କି ଏନ୍ତା ଶୀତ୍ ଦିନ ହେଇଥିବା, ରାତି ବେଲେ ଟିକେ ରାହର୍ ଡାଲ୍ କେ ତାଙ୍କୁ ପସନ୍ଦ ବେଲେ ଇଟା ରାହର୍ ଡାଲ୍ ଟିକେ ଭାଜି କରି ରାନ୍ଧିଦେମି ବେଲେ ଖାଇବାର୍ ଲାଗି। ତ ଦେଖୁନ୍, ଇଟା ଭାଜି ଦଉଛେଁ ଟିକେ। ରାହର୍ ଡାଲ୍ କେ କିନି ଭାଜି କରି ରାନ୍ଧଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଇଟା ଏତେବେଲେ କିନି ଛୁଆମାନେ ଇଟା ଆସିଥିଲେ ନ ଟ୍ୟୁସନ୍‌ରୁ। ମୁଇଁ ଲାଇନ୍ ଆସ୍ବା କେଁ, ଲାଇନ୍ ଆସ୍ବା କେଁ ବୋଲି ବୋଲି କରି ଟାକି ଟାକି କରି ବୋଲଛନ୍ ଏତେବେଲ୍ ତକ୍, ନେଇ ରାନ୍ଧି ଦାଲି। ଆଉ ଇହାଦେ ଟାଇମ୍ ହେଇଥିଲା ନ ଇଟା 7:30, ହଁ, 7:30 ହେଇଯାଇଥିଲା ନ। ତ ଇଟା ତାପରେ ଇଟା ଯେନ୍ ଯେନ୍ ଜାଲିଥି ଯେନ୍ ଯେନ୍ ଜିନିଷ୍ ଦେବାର୍ କଥା, ହଲ୍ଦି, ନୁନ୍, ସବୁ ପାତଲ୍‌ଘଣ୍ଟା ଗୁଟେ ସବୁ ଦେଇକରି ମୁଇଁ ଇଟା ଇହାଦେ ଇଟା କରିଦେମା, ଢାପିଦେମା। ପାତଲ୍‌ଘଣ୍ଟା ମାନକୁ କିରା ମାନେ ବାହାରୁଛେ କିନି ବେଲେ ଦେବାକେ ପଡ଼୍ସି। ତ ଦେଖୁନ୍, ଲକ୍ କରିଦେଲି, ଏଥର ଡାଲି ହେବା, ଭାତ କର୍ମା। ତାପରେ ଦେଖୁନ୍, ଇଟା କିନି ଗୁରସ୍ 1.5 ଲିଟର୍ ଲେଖା ରଖୁଛେଁ, ବେଲେ ଯେତେ ବ୍ୟବହାର୍ କରବାର୍ କଥା କରସି, ଆର୍ ଏନ୍ତା ଡବା ଗୁଟେ ଥି ଭରି ଦଉଛେଁ। ଏନ୍ତା ଡବା ଗୁଟେ ଥି ଭରିଦେଲେ କିନି ସର୍ କେ ସର୍ ରହିଯାଏସି ସେ, ମାନେ ବାସନ୍‌ରେ, ଆରୁ ଗୁରସ୍ କି ଗୁରସ୍ ରହିଯାଏସି। ଆଉ ଫ୍ରିଜ୍‌ରେ ଷ୍ଟୋର୍ କରବାର୍ ଲାଗି ବି ସୁବିଧା ହେସି। ବେଶୀ ଜାଗା ମାର୍ ନି ଖାଏ, ଆର୍ ହେନ୍ତା ଗନ୍ଧ ସାଙ୍ଗୁ ଭରଲେ କିନି ବହୁତେ ମାର୍ ଖାଏସି ଜାଗା। ହେଥିର୍ ଲାଗି ବୋଲିକିରି ଏନ୍ତା ଡବା ଗୁଟେ ଥି ଭରି ଦେସି, ବେଲେ ସୁବିଧା ହେସି, ଯେତେବେଲେ ଦରକାର୍ ଗୁରସ୍ ଡବା କାଢ଼ଲ, ବ୍ୟବହାର୍ କଲ। ଇଟା କିନି ମୁଇଁ ଆମର୍ ଶାନ୍ତିପଡ଼ାର୍ ମାମା ଠାନୁ ଶିଖିଛେଁ। ଇଟା ଏନ୍ତା କରି ରଖ୍ସନ୍ ଶାନ୍ତିପଡ଼ାର୍ ମାମା, ଏନ୍ତା ଡବା ଗୁଟେ ରଖିଦେସନ୍, ଆଉ ଚିନ୍ତା, ଫ୍ରିଜ୍‌ରେ ଗନ୍ଧା ବସା କିଛି ନାଇଁ ହୁଏ। ଫ୍ରିଜ୍‌ରେ ବି ଯେନ୍ ବାସ୍ନା ହେସି ନା, ହେନ୍ତା ନାଇଁ ହୁଏ। ତ ଦେଖୁନ୍, ଏତ୍କି ଗୁରସ୍ ଅଗଲିଛେ। ତ ଇଟା କାଲି ଚାହା ପାଏନ୍ କରବାରେ ହେଇଯିବା, ସକାଲୁ ତ ମସ୍ତ ଚଲିଯିବା। ଆଉ ଏତ୍କି ଇଟା ସର୍ ରହେଲା। ତ ଚାଲୁନ୍ ରଖିଦେମା ଫ୍ରିଜ୍‌ରେ। ତାପରେ ଇଟା ଦେଖୁନ୍, ରନ୍ଧା ବଢ଼ା କରି ସାରିଥିଲି ନ, ଆଉ ତାପରେ ଇଟା ପୁଛାପୁଛି ଟିକେ କରିଦଉଛେଁ, ଗେସ୍ ପତର୍ ସବୁ ସଫା ସୁତରା ଟିକେ, ରାନ୍ଧି ବାଢ଼ି ସାରିଲେ ଘାଏ ସଫା ସୁତରା କଲେ ଭଲ୍ ଲାଗ୍ସି। ତ ଇଟା ସଫା ସୁତରା କରିଦଉଛେଁ। ଆଉ ଇଟା କିନି ସେ ଟିକେ ବାଗି ନିଏ, ହେଇଥିରେ କିନି ଆମର୍ ଯେନ୍ ସ୍କ୍ରବର୍‌ରେ ଟିକେ ଦେଇ ଦେଇଥିଲି ଲିକ୍ୱିଡ଼ଟା, ଟିକେ ସଫା କରିଦଉଛେଁ। ଆଉ ଇଟା ଗୁଟେ ଟିସୁ କପଡ଼ା ଟାଇପ୍‌ରଟା କିନି, ସେଥିରେ ମୁଇଁ ପୁଛି ଦଉଛେଁ। ଇଟା ମୁଇଁ କିନି ଅନଲାଇନ୍‌ରୁ ମଗେଇଥିନି, ଆପଣମାନଙ୍କୁ ଦେଖାମି ରହୁନ୍, ଇହାଦେ ଆଉ ଗୁଟେ ବାହାର କରମି ବେଲେ କିନି ସେଟା ଦେଖାମି। ବହୁତ ବଢ଼ିଆ ବାହାରୁଛେ। ଇଟା ଦେଖୁନ୍, ଏନ୍ତା କରବେ କିନି ଇଟା ଧୁଇଲେ ବି ମାନେ ନି ଚିରବାର୍। ଅଲଗା କପଡ଼ା ମାନେ କେନ୍ତା କି ମାନେ ସେ ଟିସୁ ହେଇଥିଲେ ତ ଧୁଇଦେଲେ ଇଟା ହେଇଯାସି, ଇଟା ଟିସୁ ନାଇଁ ସେ କପଡ଼ା, ଏଇଟାକେ କାଚି କରି ଫେର୍ ଏନ୍ତା ଧୁଇ କରି ଫେର୍ ୟୁଜ୍ କରି ହେବା। ବୋଇଲେ ତ ହେଥିର୍ ଲାଗି କପଡ଼ାର ତା ମାନେ ଏଇ ସାଧା କପଡ଼ା ମାନେ ନି ପୁଛି ପୁଛି ଅସ୍କଟିଆ ଲାଗ୍ସି କିନି, କାଚିଲେ ଯାଇକରି ଏଇଟା ଦୁଇଥର ତିନିଥର ୟୁଜ୍ କରବେ, ଫିକିଦେବେ। ତ କିଛିଟା ଜିନିଷ୍ କିନି ରାତିରୁ ଏକା ପ୍ରିପାରେସନ୍ କରବାକେ ପଡ଼୍ସି, ଯେନ୍ତା କି ଇଟା ଚନା, ମଟର୍ ଚନା ସକାଲୁ ରାନ୍ଧମି ବେଲେ ହେଥିର୍ ଲାଗି କିନି ଇଟା ଇହାଦେନୁ ବୁତରା ପଡୁଛେ, ବୁତରେ ବୁତରା ଦଉଁ। ସକାଳୁ ଇଟା କହୁଛେ ଇଟଲି ନେବେ ତ ଇମାନେ, ଇଟଲି ବୋଲଛେଁ, ଚକୁଳି ନେବେ। ଇଟଲି ଆର୍ ଚକୁଳି ଥିଲା ଯେ ଇଟଲି ଲାଗି ମୁଇଁ ସକାଳୁ ସୋର୍ ନି କଲିନ। ତ ଇଟା ଦେଖୁନ୍, ବିରି ଚାଉଲ୍ ବୁତରେଇ ଦେଇଛେଁ। ଆଉ ଇହାଦେ ଆଇଲି ଟିକେ, ଇଟା ସବୁ କାମ୍ ଧାମ୍ ରନ୍ଧା ଘରର୍ ସରଲା। ତ ତାପରେ କିନି ଇଟା ଟିକେ ଏସି ଉସା ଚଲେଇକରି ବସ୍ମି। ବସ୍ମି ହେଲେ କାଣା ବଲବେ, ସବୁଆଡୁ ଦେଖିଦେଲେ ଫେର୍ ମୁଡ୍ ଘାଏ ଘାଏ କରସି। କେତେବେଲେ ସେ ଘରର୍ କାମ୍ ନି ସରବାର୍ ନ ବାଗି ଲାଗ୍ସି ନ। ତାପରେ ଦେଖ, କପଡ଼ା ଲତା ଫେର୍ ଖଟେ କେତେଟେ ଗଦା ହେଇଛେ। ଏଟା ଯେନି ବର୍ଷା ନି ହେଲା କେଁ, ହେଟା ଆଘରୁ ଯାଇକରି ଉଲି ଉଲା କରି ଆନିକରି ଖଟେ ଗଦେଇ ଦେଇଥିଲି ଚଉତିମି ନ ବୋଲିକିରି। ଆର୍ ଆଘୁ ଏଟା ରନ୍ଧା ବଢ଼ା ସାର୍ଲି। ଆରୁ ଛୁଆମାନେ ବି ଇଟା ବାଟର୍ ଘରେ ଅଛନ୍, କାଣା କାଣା ବହି ପତର୍ ମାନେ ଭରାଭରି କାଣା କାଣା କରୁଥିଲେ ବେଗ୍ ମାନଙ୍କୁ ସ୍କୁଲର ଲାଗି। ତ ଏଟା କିନି ଏନ୍ତା ଗୁଟେ ଗୁଟେ କରି ଚଉତି ଚଉତି ଦେଇକରି ରଖିଦେମା। ଆପଣମାନେ ଆଜି ଦେଖିବେ ଯେ କିନି ଛୁଆମାନେ କେନ୍ତା ହଉଥିସନ୍, ଦୁଇ ଜଣ ଯାକ ମାର୍ ଲାଗି ଯାଉଥିସନ୍, ଖେଲି ଯାଉଥିସନ୍, ଏନ୍ତା ହଉଥିସନ୍ ଛୁଆମାନେ ଦେଖିବେ। ଆମର୍ ଦୁଇ ଛୁଆ ତ ହେନ୍ତା। ଆରୁ କାଁ ହେସି କହେମି, ଅତି ଯଦି ଏଜ୍ ଡିଷ୍ଟାନ୍ସ ଥିବା କିନି ବେଲେ ଛୁଆମାନେ ବେଶୀ ଇଟା ନି ହୁଅନ୍। ଯଦି ଏନ୍ତା 2 ବରଷ୍, 2.5 ବରଷ୍, 3 ବରଷ୍ ତକ୍ ଡିଷ୍ଟାନ୍ସ ରହେଲେ ବି କିନି ମାର୍ ଧଡ଼୍ ତାଙ୍କର୍ ଚାଲିଥିସି ନ। ଆର୍ ମାର୍ ଧଡ଼୍ ହେଲେ ବି କିନି ଏନ୍ତା ପାଖେ ପାଖେ ଥିବେ ବେଲେ ମାର୍ ଧଡ଼୍ ହେସନ୍, ଆରୁ ନି ଥିବେ ବେଲେ ଦୁଇ ଜଣ ଯାକ ନୁରା ନୁରି ହେସନ୍। ଧରୁନ୍ ବାଇଚାନ୍ସ କେନ୍ ଦିନ ଯଦି ସ୍କୁଲରୁ ଜଣେକେ ଖରାପ୍ ଲାଗ୍ବା ବେଲେ ସେ ପଲେଇ ଆଏବା ଆଘୋ, ଆର୍ ଜଣେ ନି ଆସିଥିବା ତାଲି ବେଲେ ସେ ପଚରୁଥିବା ନ, କେତେବେଲେ ସେ ଟାଇମ୍ ନି ହେବାର୍, ବନି ଆଏବାର୍ କି ଦିଦି ଆସ୍ବାର୍ ଟାଇମ୍ ନି ହେବାର୍ ତାଲି, କେତେବେଲେ ଆଏବା ଯେ, କେତେବେଲେ ଆଏବା ଯେ, ଏନ୍ତା ସେମାନେ ଚାଲିଥିସି ନ। ଆରୁ ତ ନିଏ କେନ୍ ଧରୁନ୍ ଗାଁ ଗଣ୍ଡା ଯିବେ ବେଲେ ବି ଦୁଇ ଜଣ ତ ହେନ୍ତା ଅଲଗା ନି ରହେବାର୍। ବାଇଚାନ୍ସ ଥରେ ଅଧେ ଯାଇଛନ୍, ଅଲଗା ଅଲଗା ରହିଛନ୍ ବେଲେ ସେ ଦିଶା ବି ପଚରୁଥିସି, ଦିଦି କେଭେ ଆସ୍ବା? ଆଉ ସେ ଯଦି ଦିଶା ରହେବା ବେଲେ ଇଶା ବି ପଚରୁଥିସି, ବନି କେଭେ ଆସ୍ବା? ଘର୍ ବୋର୍ ଲାଗୁଛେ ମା, ଭଲ୍ ନାଇଁ ଲାଗ୍ବାର୍ ବୋଲୁଥିବା ବେଲେ ରଡ଼ା କିରକିରାଟା ଦିଶାଟା ବେଶୀ କିନି ଚେଁ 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 ଜାବରି ବାଗି ହଉଥିବା ନ ବୋଲଛନ୍। ସେ ତାର୍ ଦିଦିକେ ପୁରା ପିଟି ପକଉଥିସି ବି ଆର୍ ତାର୍ ସାଙ୍ଗେ ଆଘୋ ଲାଗ୍ସି ବୋଲଛନ୍ ପୁରା ସେ। ଆରୁ ଇଟା ବି ଦେଖୁନ୍, ଇଶାକେ କହେଲି ବେଡସିଟ୍ ଟିକେ ଧର୍, ଇଟା ଚଉଥିମା ବୋଲିକରି, ବହୁତ୍ ଲମ୍ବା ଚଉଡ଼ା ଅଛି କିନି, ବେଲେ ସେ ବି ଆସ୍ଲା, ମୁଇଁ ଧର୍ମି ବୋଇଲା, ତାର୍ ଦିଦିକେ ଧପଡ଼ାଲା। ମୁଇଁ ବୋଇଲି ଦୁଇ ଜଣ ଧର, କାଁ ହେଲା ଯେ ଏନ୍ତା ହଉଛ ଯେ ବୋଇଲି। ହେନ୍ତା ହେସି, ତାହାକେ କେନ୍ କାମଟେ କଲେ କିନି ହଁ କରିଦଉଛେଁ ବଲବା, ତାର୍ ଦିଦିକେ ବି ଯେନ୍ଟା କର୍ମି କିନି ମୁଇଁ କର୍ମି ବୋଲି ସେଟା ମାର୍ ଲାଗ୍ବା। ଆରୁ ଦିନେ ଦିନେ କହି କହି ଅଥା ହେଇଯିବେ, କେନ୍ କାମଟେ କର୍ ବୋଇଲେ ବି ଉଁ ସୁଁ କିଛି ନି କରେ। ହେନ୍ତା ତାର୍ ମାନେ। ଆରୁ ଯେନ୍ ମାନେ ବେଶୀ କିନି ଚେଁ ଚେଁ ହଉଥିସନ୍ କିନି, ଦେଖବେ ତ ସେମାନେ ନି ଥିଲେ ଘର୍ ବେଶୀ ମେଲା ଲାଗ୍ସି, ଦିଶା ନି ଥିଲେ କିନି ବହୁତ୍ ଘର୍ ମେଲା ଲାଗ୍ସି। ଆରୁ ଇଶା କିନି ବେଶୀ ଇଆଡ଼ୁ ସିଆଡ଼ୁ ନି ହୁଏ କିନି, ବେଲେ ତାର୍ ହିସାବରେ ସେ ଯେନ୍ଟା ଯାହା କରୁଥିବା କରୁଥିବା, ବେଲେ ସେ ଟିକେ ମାନେ ହେତେ ଇଟା ନି ଲାଗେ। ବେଶୀ ବକର୍ ବକର୍ ହେଲା ଲୋକମାନେ ନି ଥିଲେ ଘାଏ ଏନ୍ତା ହେସି। ଆଉ ତ ଯେତେବେଲେ ଛୋଟ୍ ଥିଲା ଇଶା କିନି, ପହେଲା କରି 7 ମାସ୍ ଯେତେବେଲେ ହେଲା ଇଶାକେ, ଆମେ ବଲାଙ୍ଗୀର ଆସ୍ଲୁଁ, ତ ସେତେବେଲେ କିନି ଇ ଯେତେବେଲେ ସ୍କୁଲ ଗଲା, ସେତେବେଲେ କିନି ପୁରା କେତେ ଥର୍ ସେ ମାନେ ଖଟ୍କେ ଡୁଙ୍ଗି ଯାଏ ଯେ ଠିକ୍ ନି। ଆର୍ ଛୋଟ୍ ଥିଲା ବେଲେ ଯେନ୍ତା କଲେ ବି ଛୁଆମାନେ ଫେର୍ ପହେଲା ଛୁଆ ବେଲେ ଭାବୁନ୍ କେନ୍ତା ଲାଗ୍ସି ଯେ ଯେତେବେଲେ ପହେଲା ପହେଲା ସ୍କୁଲ ଯାଏସି। ମୁଇଁ ପୁରା 15 ଦିନ୍ ମାସେ ତକ୍ ନିକେ ମୁଇଁ ସେ ଖଟ୍କେ ଡୁଙ୍ଗି ଯାଏ, ଶୁଇଛେ କେଙ୍ଗା ବୋଲିକରି, ଆବାଜ୍ ଉବଜି କିଛି ନି ଶୁଭବାର୍ ବୋଲିକରି ପୁରା ହେନ୍ତା। ତାପରେ ଇଟା ଦେଖୁନ୍, ଦିଶା ନିଏ ବଏଲା ମୋର୍ ଗୋଡ଼ ଦୁଖଉଛେ ମା, ଆରୁ ଘସି ଦିଅ ତେଲ୍ ଟିକେ ବଏଲା ଯେ ଇଟା ଘସି ଦଉଥିନି। କାମ୍ ଧନ୍ଦା ସରବା ଆରୁ ଛୁଆମାନେ ପଢ଼ି ପୁଢ଼ା ସାରଲେ ଘାଏ ତିନି ମା ଝି ଏନ୍ତା ହେସୁଁ ଘାଏ, ହିଁ ହିଁ ଖିଁ ଫିଁ ଟିକେ ହେସୁଁ। ଆରୁ ତାପରେ ଫେର୍ ଖାଇବାର୍ ପିଇବାର୍ ଲାଗି ଦେସି, ତାପରେ ଯାଇକରି ଶୁଇସନ୍। ଏନ୍ତା ଟିକେ ହେସୁଁ ତାଲି ପଏଲା। କାଠି ଭାଙ୍ଗୁ ପତ୍ର ତୁଲୁ, ଷଠି ମା ଗେଜୁ। କାଠି ଭାଙ୍ଗୁ ପତ୍ର ଗେଜୁ। ପାଗଳ। କାଠି ଭାଙ୍ଗୁ ପତ୍ର ତୁଲୁ, କାଠି ଭାଙ୍ଗୁ ପତ୍ର ଭାଙ୍ଗୁ, ଷଠି ମା ଗେଜୁ। ହେଲା, ଯା। ବସ, ବସ। ଉଠ, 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 ଉଠ। ଆଜି ଇଟା ଦେଖୁନ୍ ରାନ୍ଧିଥିନି ବାଇଗନ୍ ଭର୍ତ୍ତା, ବଡ଼ି ଛାନିଥିନି ଆଉ ପାପଡ଼ ଛାନିଥିନି, ଭାତ ଆଉ ଡାଲି। ଆର୍ ଛୁଆମାନେ ଯଦି ଖାଇବେ ବେଲେ ଆମ୍ବ ଉମ୍ବା ଦେମି ବୋଲୁଥିନି। ତ ଆଜିର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ, ଲାଇକ୍ କରବେ, କମେଣ୍ଟ କରବେ, ନିଜର ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର୍ସ ମାନଙ୍କର ଭିତରେ ସେୟାର ବି କରିଦେବେ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହିଲି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ବାଏ।